ଜୁହାର ସାଙ୍ଗମାନେ, ଜୟ ଜଗନ୍ନାଥ, ଜୟ ମା ଲକ୍ଷ୍ମୀ। ତ ବାହୁଡ଼ା ଯାତ୍ରା ଉପଲକ୍ଷେ ଆପଣମାନଙ୍କୁ ସମସ୍ତଙ୍କୁ ଅନେକ ଅନେକ ଶୁଭେଚ୍ଛା ଆଉ ଶୁଭକାମନା। ତ ଆଜିକା ଦଶମୀ ଥିସି, ତ ସମସ୍ତଙ୍କ ଘରେ ପୂଜା ପାଠ ତ କରାଯାଏସି। ତ ଆଜି ମୁଇଁ ବି ଦେଖୁନ୍ ଇଟା, ସକାଲୁ ଗାଧି ଗୁଧା କିନି ମା ଲକ୍ଷ୍ମୀଙ୍କୁ ପୂଜା ଅର୍ଚ୍ଚନା କରିଦେସି। ଆରୁ ଆମର୍ ଜମାରେ ବି ଆଜକା ପୂଜା ହେସି। ଆମର୍ ଜମା ଯାଇକରି ଗୁଟେନୁ ଦେବୀ ଦେବତାଙ୍କୁ ପୂଜା କରସୁଁ। ତ ଘରେ ଘରେ ପୂଜା ସାରିକିନା ଯାଏସୁଁ ଆର୍ ସେନୁ ପୂଜା କରସୁଁ। ତ ଦେଖୁନ୍, ଇଟା ଲକ୍ଷ୍ମୀ ମାଙ୍କୁ ଗୁଧି ଗୁଧା କିନି ପୂଜା କରି ସାରସି। ଆର୍ ତାପରେ ସନ୍ଧ୍ୟା ହେସି ବେଲେ କିନି ବାହାରି ପଡ଼ସୁଁ ଆମେ ବାହୁଡ଼ା ଯାତ୍ରା ଦେଖି ଯିବାର୍ ଲାଗି। ତ ନିତୁକେ ଦେଖୁନ୍, ଇଟା ଫାର୍ଷ୍ଟ ଟାଇମ୍ ଆଘେ ବସିଛେ ବାଇକ୍ରେ, ତ କେତେ ଉତ୍ସାହ ଦଉଥିସି। ତାପରେ ଗଲା ବାଟେ କିନି ଆମର୍ ଇନୁ ସୁଲିଆ ଘାଟି ପଡ଼ସି, ତ ସେନୁ କିନି ଉତିରସୁଁ ଆର୍ ଟିକେ କିନି ବୁଲାବୁଲି କରସୁଁ। ସେନର୍ ଭିଉ ଦେଖବାର୍ ଲାଗି ବଢ଼ିଆ ଲାଗୁଥିସି। ବର୍ଷା ହେଇଥିସି ବେଲେ କିନି ସବୁଆଡ଼େ ପୁରା ବହୁତ ସୁନ୍ଦର ଦିଶୁଥିସି। ତ ଇନୁ ଫଟୋ ଫୁଟା ଗୁଡ଼ା ଉଠାସୁଁ, ତାପରେ ଫେର୍ ଯାଏସୁଁ ଦେଖି ଯିବାର୍ ଲାଗି। ତ ଭିଡ଼ିଓର ଲାଷ୍ଟରେ କିନି ଫଟୋ ମାନେ ଅଛେ, ଲାଷ୍ଟ ତକ୍ ଦେଖଲେ କିନି ଜାନବେ, ବଢ଼ିଆ ଦିଶୁଥିସି ଫଟୋ ମାନେ। ତ ଦେଖୁନ୍ ଇଟା ଆମେ ଏ, ଧୀରେ ଧୀରେ, ଧୀରେ ଧୀରେ ଚଢ଼। ଦିନେ ଏଟା କରସନ୍ ନା। ଧର। ପିଚ। ସିନ୍ଦୁର ଟିକେ ଲଗେଇ ଦିଅ। ଓ, ପିଚ, ଟିକେଟ୍ ଗୁଟେ କଟା କର। ଇଟା, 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 ଇଟା ସିନ୍ଦୁର ଲଗେଇ ଦିଅ। ଟିକେଟ୍ ଗୁଟେ କଟା କର। ନା, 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 ତମର ନା? ହଁ? ବିଜୁ, ବିଜୁ ବାରିକ। ହେଲା, ମାଖଲୁ ସିନ୍ଦୁର। ଆଟା ଲେଖି ଜାନ ଗାଁ। କେନ୍ ଗାଁ ତମେ ନା? ବିଜୁ ବାରିକ, ବନ୍ଦପଡ଼ା। ବନ୍ଦପଡ଼ା, ବନ୍ଦପଡ଼ା, ବିଜୁ ବାରିକ, ବନ୍ଦପଡ଼ା। ହଟା, ଏଇନା ଆମେ ବି ନି ଲୋକନା, କମିଟିରେ ଯାତି ହଟା। ବିଜୁ ବାରିକ, ବନ୍ଦପଡ଼ା। ହଟା, ଆମେ ବି ନି।